ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଉ ଆଜି ଫେର୍ ଗୁଟେ ନୂଆ ଡିଶ୍ ନେଇକିରି ଆସିଛେଁ ଆପଣମାନଙ୍କର୍ ଲାଗି। ଆଉ ଇଟା ଦେଖୁନ୍, ବହୁତ ହେଲ୍ଦି ଆଉ ବହୁତ ଟେଷ୍ଟି ବି ଲାଗ୍ବା। ଆଉ ଏନ୍ତା ଖାଇବାର୍ କଥା ବି, ବାହାରର୍ ଜିନିଷ୍ ଖାଇବାର୍ ଅପେକ୍ଷା ଘରେ କରିକିରି ଖାଇବାର୍ଟା ବହୁତ ଟେଷ୍ଟି ଆଉ ଦେହ ପକ୍ଷେ ବି ଭଲ୍। ଆଉ ଦେଖୁନ୍, ଇଟା ମୁଇଁ କାଣା କାଣାକେ କରିଛେଁ, ଆପଣମାନକୁ ଦେଖଉଛେଁ। କାଏଁଥିରେ କାଣା କାଏଁ ଉଖମା ବନେଇଛେଁ ଯେ ଆପଣମାନକୁ ଦେଖଉଛେଁ। ଆଗକେ ଚାଲୁନ୍, ମୋର୍ ଭିଡ଼ିଓରେ ଯୁଡ଼ି ହେଇକି ରହୁନ୍। ଇଟା ସୁଜି ନେଇଛେଁ ମୁଇଁ ଗୁଟେ ଗିନା, ଆଉ ଇଟା ନେଇଛେଁ ମାଣ୍ଡିଆ ଗୁଣ୍ଡଟା ଇଟା ନେଇଛେଁ। ଆଉ ଇଟା ଗିନେ ନେଇଛେଁ, ଦୁଇଟା ସମାନ ପରିମାଣରେ ନେଇଛେଁ। ଦେଖୁନ୍, ଇଟାକେ ଆମେ ଆଜି ଉଖମା ବନାମା, ପୁରା ହେଲ୍ଦି ବ୍ରେକଫାଷ୍ଟ ହେବା। ଆର୍ ଆପଣମାନେ ଦେଖୁନ୍ ଇ ଭିଡ଼ିଓଟା ଆଉ କରୁନ୍, ଦେଖିବେ ବହୁତ ଭଲ୍ ଲାଗ୍ବା। ମୁଇଁ ଏଥିରେ କାଣା କାଣା ଯାକ ଦେଇଛେଁ, ଭେଜିଟେବୁଲ୍ କାଣା କାଣା ଦେଇଛେଁ, ଆପଣମାନକୁ ଦେଖଉଛେଁ ମୁଇଁ। ଇଟା ପିଆଜ୍ ଟିକେ ବଡ଼ଟା ଗୁଟେ କାଟିଛେଁ, ବଡ଼ ସାଇଜ୍ର। ଆଉ ଇଟା ଆଲୁ ଦୁଇଟା କାଟି ଦେଇଛେଁ ବଡ଼ ସାଇଜ୍ର। ଆଉ ଇଟା ଲଙ୍କା ଚାରିଟା ନେଇଛେଁ, ଗାଜର ଫାଲେ ନେଇଛେଁ, ଆଉ ଇଟା ସିମଲା ମିର୍ଚା ଗୁଟେ ନେଇଛେଁ। ଇଟା କଞ୍ଚା ଲଙ୍କା ଚାରିଟା, ଇଟା ସିମଲା ମିର୍ଚା, ଇଟା ଟିକେ ଲାଲ୍ ଲାଲ୍ ହେଇଯାଇଥିଲାନ ସିମଲା ମିର୍ଚା। ଆଉ ଇଟା ନେଇଛେଁ ମୁଇଁ ବିନ୍ସ, ବିନ୍ସ ଇଟା ନେଇଛେଁ ପାଞ୍ଚ ଛଅଟା ଖଣ୍ଡେ। ଆଉ ଇଟା ସବୁ ଯାକ ସାଇଜ୍ରେ ଛୋଟ୍ ଛୋଟ୍ ପିସ୍ରେ ଉଖମାରେ ଦେବାର୍ ଏନ୍ତା କରି ସାଇଜ୍ରେ ମୁଇଁ କାଟି ଦେଇଛେଁ ସବୁ ଯାକକେ। ଆରୁ ଇଟା ଚାଲୁନ୍, କେନ୍ କାଣା କରୁଛେଁ ଆପଣମାନକୁ ଦେଖାମି। ଆଗକେ ଚାଲୁନ୍, ମୋର୍ ଭିଡ଼ିଓରେ ଯୁଡ଼ି ହେଇକି ରହୁନ୍। ଆଉ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍ ଦବେଇ ଦଉନ୍, ଅଲ୍ ଅପସନ୍କେ ଦବେଇ ଦଉନ୍, ମୋର୍ ନୂଆ ନୂଆ ଭିଡ଼ିଓ ଯାକ ଆପଣମାନଙ୍କ ଠାନ୍କେ ଆଗ କରି ପହଞ୍ଚିଯିବା। ଇଟା ଚାଲୁନ୍ ଦେଖୁନ୍, ଇଟା ଗ୍ୟାସ୍ରେ ମୁଇଁ କରେଇଟେ ବସେଇକି ତେଲ୍ 2 ଚାମଚ ଦେଇଦେଲି। ଆଉ ଫାଷ୍ଟରୁ ସେ ସୁଜିକେ ଇଟା ଭାଜି ଦେମା ଟିକେ ଟିକେ। ସୁଜିକେ ଇଟା ମୁଇଁ ଭାଜି ଦେଇଛେଁ। ସୁଜି ଟିକେ ଭାଜି ହେଲା ପରେ ତାପରେ ଯାଇକି ଆମେ ସେ ମାଣ୍ଡିଆକେ ଦେମା। ଏକାଥରେ ଦେଇଦେମା ବେଲେ ମାଣ୍ଡିଆଟା ସାଙ୍ଗେ ସାଙ୍ଗେ ପୁଡ଼ି ଯାଏସି, ସେଥିଲାଗି ଟିକେ ସୁଜି ଭାଜି ହେଇଗଲାନ। ଆଉ ଏହେଦେ ମାଣ୍ଡିଆକେ ମୁଇଁ ଦେଇ ଦେଇଛେଁ। ଆଉ ଇଟାକେ ଟିକେ ଭାଜି ଦେମା। ବେଶୀ ନି ଭାଜୁଁ, ବେଶୀ ଭାଜି ଦେଲେ ପିତା କରବା, ଭଲ୍ ନି ଲାଗେ ବି। ଆଉ ଠିକ୍ ହିସାବରେ ଭାଜ୍ମା ଆମେ, କମ୍ କମ୍ ହିସାବରେ। ଆଉ ଦେଖୁନ୍, ଭାଜିଛେଁ। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁନ୍, ଆଉ ଛୋଟ୍ ଛୋଟ୍ କମେଣ୍ଟ ଟିକେ ଟିକେ କରୁନ୍ ଭଲ୍ ଲାଗଲେ। ଆର୍ ଆପଣମାନେ କମେଣ୍ଟ ଟିକେ ନି କରବାର୍, ମତେ ବହୁତ ଖରାପ୍ ଲାଗୁଛେ। ଆଉ ଦେଖୁନ୍, ସେଟା ମାଣ୍ଡିଆ ଭାଜି ହେଇଗଲାନ। ମୁଇଁ ତାପରେ ଇ କଢ଼େଇରେ ତାପରେ ସେ ଭେଜିଟେବୁଲ୍ ଯାକ ଆମେ ଭାଜ୍ମା। ଭାଜି ହେଇଗଲା, ଅଲଗା ଜାଗାରେ ମୁଇଁ କାଢ଼ିଦେଲି। ଆଉ ଇଟା ତେଲ୍ 2-3 ଚାମଚ ଖଣ୍ଡେ ଦେଇଦେମା। ଆଉ ଏଥିରେ ଆମେ ସେ ପରିବା ଯାକ ସବୁ ଏହେଦେ ଏଥିରେ ଭାଜ୍ମା। ଏନେ ସୁର୍ଷୋ ଟିକେ ମୁଇଁ ଦେଇ ଦେଇଛେଁ, ଆଉ ଅଧା ଚାମଚ ଯାଏ ସୁର୍ଷୋ ଦେଇଛେଁ। ସୁର୍ଷୋ ଫୁଟିଗଲେ ତାପରେ ଆମେ ବାକି ଯାକ ଜିନିଷ ଦେମା। ଦେଖୁନ୍। ଇଟା ସୁର୍ଷୋ ଫୁଟିଗଲାନ। ତାପରେ ମୁଇଁ ପିଆଜ୍ ଦେଇ ଦେଇଛେଁ। ପିଆଜ୍ ଟିକେ ଲାଲ୍ ହେଇକିରି ଟିକେ ଭାଜି ହେଲା ପରେ ସବୁ ଯାକ ବାକି ଯାକ ଦେମା ଆମେ। ପିଆଜ୍ ଟିକେ ଭାଜି ହେଇଯାଉ, ଭାଜି ହେଲା ପରେ ଦେମା। ଦେଖୁନ୍, ସବୁକେ ମୁଇଁ ଦେଇଦେଲିନ। ସବୁକେ ଦେଇ ଦେଇଛେଁ। ଆପଣମାନେ ଦେଖୁନ୍, ଇଟା ତାପରେ ଇ ସବୁକେ ଟିକେ ଭଲ୍ କରି ଘାଣ୍ଟି ଦେମା। ଭେଜିଟେବୁଲ୍ ମାନେ ଟିକେ ସିଝିଲେ ଟିକେ ଭଲ୍ ଲାଗ୍ବା, ସେଥିର୍ଲାଗି ଇଟାକେ ଟିକେ ଢାପି ଢାପି କରି ଟିକେ ଭାଜ୍ମା। ଇଟା ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା, ସେଥିର୍ଲାଗି ତାକେ ଢାପି ଢାପି କରି ସିଝବାର୍ ତକ୍ ଭାଜ୍ବାର୍ କେ ପଡ଼୍ବା। ଦେଖୁନ୍, ପୁରା ଭାଜି ହେଲାନ। ତାପରେ ଏଥିରେ ମୁଇଁ ଲଙ୍କାଟା ଭୁଲି ଯାଇଥିଲି, ସେଥିର୍ଲାଗି କଞ୍ଚା ଲଙ୍କା ଟିକେ ଫେର୍ ଦେଇଦେଲି କାଟିକିରି। ଆଉ ଇଟା ଦେଖୁନ୍, ଭାଜି ହେଲାନ। ଏତ୍କି ହିସାବରେ ଭାଜି ହେଲା ପରେ ଆମେ ତାପରେ ବାକି ଜିନିଷ ବି ଦେମା। ତାପରେ ବାକି କାଣା କାଣା ଦେଇଛେଁ, ଆପଣମାନେ ଦେଖୁନ୍। ଇଟା ଲୁଣ ନିଜର ସ୍ୱାଦ ଅନୁସାରେ ନେବେ, ଆଉ ଯେତ୍କି ପରିମାଣରେ କରୁଥିବେ, ଯେତ୍କି କ୍ୱାଣ୍ଟିଟିରେ କରୁଥିବେ, ସେତ୍କି ହିସାବରେ ନେବେ। ମୁଇଁ ଲୁଣ ଇଟା ନେଇଛେଁ ଚାମଚେ। ଆଉ ତାପରେ ଏଥିରେ ଆମେ ହେଦେ ହଲ୍ଦି ଟିକେ ଦେମା। ଲୁଣ ଦେଇକିରି ଘାଣ୍ଟି ଦେଲିନ। ଇଟା ହଲ୍ଦି ଟିକେ ମୁଇଁ ଦେଇ ଦେଇଛେଁ। ହଲ୍ଦି ବି ଦେଖିକରି ନିଜର୍ ହିସାବରେ ମୁଇଁ ଅଧା ଚାମଚ ହଲ୍ଦି ଦେଇଛେଁ। ଆଉ ଏଟାକେ ଘାଣ୍ଟମା ଏବେ। ଆର୍ 5 ମିନିଟ୍ ଖଣ୍ଡେ, ଲୁଣ ଦେଇଛୁଁ, ସେଥିର୍ଲାଗି ଆର୍ 5 ମିନିଟ୍ ଖଣ୍ଡେ ଏଟାକେ ଆମେ ଭାଜ୍ମା ବେଲେ ଏଟା ଭଲ୍ସେ ସିଝିଯିବା। ଆଉ ଟିକେ ଢାପି ଢାପି କରି ଏନ୍ତା କରି ଭାଜ୍ମା ଆମେ, ପରିବା ଭଲ୍ସେ ସିଝି ପାର୍ବା ବୋଲି। ଦେଖୁନ୍, ଏନ୍ତା କରି କରୁନ୍, ବହୁତ ହେଲ୍ଦି ଖାନାଟେ। ଆଉ ଛୁଆମାନକେ ବି ଖାଇବାର୍ ଲାଗି ଦଉନ୍, ପୌଷ୍ଟିକ ଆହାର। ଆରୁ ଛୁଆମାନେ ଖାଇଲେ ବହୁତ ଭଲ୍ ହେବା। ଆର୍ ଆପଣମାନେ କରୁନ୍ ଘରେ, ଛୁଆମାନକେ ଖାଇବାର୍ ଲାଗି ଦଉନ୍। ତାପରେ ମୁଇଁ ଇଟା ପାଣି ଦେଇଦେଲିନ ଦୁଇ ଗିନା। ଆଉ ସେ ଯେନ୍ ସୁଜି ଆଉ ମାଣ୍ଡିଆ କରିଥିଲା, ସେଟା ଦେଖିକିରି ଆମେ ଦୁଇ ଗିନା ହେଇଥିଲା ସୁଜି ଆରୁ ମାଣ୍ଡିଆ କରି, ସେନ୍ତା ହିସାବରେ ମୁଇଁ ଏଥିରେ ଅଢ଼େଇ ଗିନା ପାଏନ୍ ଦେଇଛେଁ। ଅଢ଼େଇ ଗିନା ପାଏନ୍ ଦେଇଛେଁ। ଦେଖୁନ୍, ଫୁଟିଗଲାନ, ପୁରା ଭଲ୍ ହିସାବରେ ଫୁଟିଗଲାନ। ତାପରେ ଆମେ ଏଥିରେ ସେ ଯେନ୍ ମାଣ୍ଡିଆ ଭାଜିକି ରଖିଥିଲା, ସୁଜି ମାଣ୍ଡିଆ, ସେଟାକେ ଆମେ ଏଥିରେ ପକେଇଦେମା ହେଦେ। ପକାଲା ବେଲେ ଟିକେ ଗ୍ୟାସ୍କେ ସିମ୍ କରିଦେବେ, ନାହେଲେ ମୁଡ଼ା ହେଇଯିବା। ଆର୍ ପକଉନ୍ ସାର୍ ସାଙ୍ଗେ ସାଙ୍ଗ୍ ଏଟାକେ ଘାଣ୍ଟି ପକାବେ, ଭଲ୍ କରି ମିକ୍ସ କରବେ, ନାହେଲେ ତ ମୁଡ଼ା ମୁଡ଼ା ହେଇଯିବା। ଯେନ୍ତା ପକାବେ ସାଙ୍ଗେ ସାଙ୍ଗ୍ ହିଁ ତାହାକେ ମିକ୍ସ କରବାର୍ ଲାଗି ଚେଷ୍ଟା କରବେ, ନାହେଲେ ମୁଡ଼ା ହେଇଯିବା। ଦେଖୁନ୍, ଆଉ ଗ୍ୟାସ୍କେ ସିମ୍ କରିଦେଇଥିବେ ଯେ ଆଉ ଟିକେ ଭଲ୍ ହେବା। ଦେଖୁନ୍, ଏନ୍ତା କରି ମୁଇଁ ସବୁ ଯାକ ଘାଣ୍ଟି ଦେଇଛେଁ, ଏଟା ସବୁ ମିକ୍ସ ହେଇଯିବା। ଦେଖୁନ୍, ପୁରା ଭଲ୍ସେ ମିକ୍ସ ହେଇଗଲାନ। ଆଉ ଟିକେ ଫୁଟି ଯାଉ, ଟିକେ ପୁରା ଗାଢ଼ା ହେବାର୍ ତକ୍। ଉଖମା ଯେନ୍ତା ମୁଡ଼ା ହେଇକିରି ରହେସି, ସେନ୍ତା ହେବାର୍ ତକ୍ ଆମେ ଏଟାକେ ଟିକେ ଘାଣ୍ଟମା। ଦେଖୁନ୍, ହେଇ ଆସ୍ଲାନ। ଏନ୍ତା ଭଲ୍ସେ ଘାଣ୍ଟୁଥିବେ, ନାହେଲେ ତ ମୁଡ଼ା ହେଇଯିବା, ଭିତରେ ସୁଖା ସୁଖା ବି ରହିଯିବା ନାହେଲେ। ଦେଖୁନ୍, ଏନ୍ତା ନେଇ ଘାଣ୍ଟଲେ, ଭଲ୍ସେ ଘାଣ୍ଟୁଥିବେ, ଅଟକିବେ ନାଇଁ। ଦେଖୁନ୍, ପୁରା ହେଇଗଲା, ପୁରା ଉଖମା ତିଆରି ହେଇଗଲା, ବେଷ୍ଟ ହେଇଛେ। ଆରୁ ଭଲ୍ ଲାଗ୍ସି ବି, ହେଲ୍ଦି ବି। ତାପରେ ମୁଇଁ ତାର୍ ଉପରେ ଧନିଆ ପତର୍ ଟିକେ ବି ଦେଇ ଦେଇଛେଁ। ଦେଖୁନ୍, ପୁରା ରେଡ଼ି ହେଇଗଲାନ। ଏନ୍ତା କରି ମୋର୍ ଭିଡ଼ିଓଟା ଫୁଲ୍ ୱାଚ୍ କରି ଦେଖିକରି କରୁନ୍, ଦେଖିବେ ବହୁତ ଭଲ୍ ଲାଗ୍ବା। ପୁରା ରେଡ଼ି ହେଇଗଲା। ଭିଡ଼ିଓଟା ଦେଖିକରି ଭଲ୍ ଲାଗଲେ ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ ଦଉନ୍, କେନ୍ତା ଲାଗଲା ମୋର୍ ଭିଡ଼ିଓଟା, ଆର୍ କେନ୍ତା କରି ମୁଇଁ କହିଛେଁ ମୋର୍ ରେସିପିଟା, ଆପଣମାନଙ୍କର୍ ପସନ୍ଦକେ ଆଏଲା କି ନାଇଁ, ଟିକେ ଦେଖିକରି କହୁନ୍। ଆଉ ଇଟା ଚାଲୁନ୍, ଏହେଦେ ପ୍ଲେଟିଂ କରିଦେମା। ଦେଖୁନ୍, ଦେଖବାର୍ ଲାଗି ଟିକେ ସଫା ନି ଦିଶବାର୍, କଳା ଦିଶଛି ମାଣ୍ଡିଆର୍ ଲାଗି। ଆଉ ମାଣ୍ଡିଆରେ ତିଆରି ଜିନିଷ ତ ଏକା ଏନ୍ତା ଦିଶସି। ଆପଣମାନେ ଏନ୍ତା କରି କରୁନ୍। ମୋର୍ ଭିଡ଼ିଓଟାକେ ଫୁଲ୍ ୱାଚ୍ କରବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ thank you. ଆପଣମାନେ ଦେଖୁଛନ୍ ମୋର୍ ଭିଡ଼ିଓ, ମତେ ବହୁତ ଖୁସି ଲାଗୁଛେ। ଆଉ ଏନ୍ତା ଦେଖୁଥାଉନ୍, ଆରୁ କମେଣ୍ଟ ଗୁଟେ ଗୁଟେ, ଲାଇକ୍ ଗୁଟେ ଗୁଟେ କରୁଥାଉନ୍। ଲାଇକ୍ ଟିକେ ଦେଲେ ମତେ ବହୁତ ଭଲ୍ ଲାଗତା, କମେଣ୍ଟ ଟିକେ ଛୋଟ୍ ଛୋଟ୍ଟା ଦେଲେ ବହୁତ ଭଲ୍ ଲାଗତା, ମତେ ଆହୁରି ଖୁସି ଲାଗତା। ଦେଖୁନ୍, ତାର୍ ଉପରେ ମୁଇଁ ଧନିଆ ପତ୍ର ଟିକେ ଆଉ ଟିକେ ଦେଇ ଦେଇଛେଁ, ବହୁତ ଭଲ୍ ଲାଗ୍ବା ବୋଲିକରି, ସୁନ୍ଦର ଦେଖାଯିବା ବି। ଆଉ ଦେଖୁନ୍, କେତେ ସୁନ୍ଦର ହେଇଛେ। Thank you friend, ଆଉ ଗୁଟେ ଭିଡ଼ିଓରେ ଦେଖା ହେମା।